ଦେଖ, ତମର ଘର ମାନକୁ ଯେନ୍ ମାନେ ପିଆଜ କାଟୁଥିବେ, ଅଟୋମେଟିକ ଲହ ବାହାରି ଆସି। ଦେଖ, ତମେ ବି କେଭେ କାଟୁଥିବ ବୋଲେ ଅଟୋମେଟିକ ଲହ ବାହାରିସି। ଇତାର ପଛାରେ କାରଣଟା କାଣା? କାଁ ହେଲା ଯେ ଲହ ବାହାରିସି? ଦେଖ, ଆମର ପିଆଜର ସେଲ୍ ଭିତରେ ଏଲାଇନେଜ ବୋଲିକରି ଏନଜାଇମ୍ ଟେ ଥିସି, ଆଉ ଗୁଟେ ସଲଫର କମ୍ପାଉଣ୍ଡ ଥିସି। ଯେତେବେଲେ ପିଆଜକେ ଆମେ କାଟମା, ସେହି ସେଲ୍ ଭାଙ୍ଗିଯିବା, ଆଉ ସେଲ୍ ଭାଙ୍ଗଲା ପରେ ଏଲିନେଜ ଆଉ ସଲଫର କମ୍ପାଉଣ୍ଡ ମିକ୍ସ ହେବେ। ମିକ୍ସ ହେଲା ପରେ ଗୁଟେ ଗ୍ୟାସ ଟେ ସେମାନେ ପ୍ରଡ୍ୟୁସ କରସନ୍। ସେହି ଗ୍ୟାସର ନାଁ ହଉଛେ ସିନ୍ ପ୍ରୋପେନିଥିଆଲ ଏସ୍ ଅକ୍ସାଇଡ ଗ୍ୟାସ। ଆଉ ସେ ହାୱା ଥି ମିଶବା, ହାୱା ଥି ମିଶଲା ପରେ ଆମର ଆଁଖ୍ କେ ଆଇବା, ଆଁଖ୍ ରେ ଆମର ମଏଶ୍ଚର ଥିସି। ଆଉ ସେହି ଗ୍ୟାସ ଯେତେବେଲେ ମଏଶ୍ଚର ସାଙ୍ଗେ ରିଆକ୍ଟ କରବା, ଗୁଟେ କେମିକାଲ ରିଆକ୍ସନ ଟେ ହେଇକରି ସଲଫ୍ୟୁରିକ ଏସିଡ ବନାବା। ଆଉ ଯେତେବେଲେ ଆମର ଆଖି ସଲଫ୍ୟୁରିକ ଏସିଡ ବନବା, ଆଁଖର ନର୍ଭସ ମାନେ ଯେତେବେଲେ ସଲଫ୍ୟୁରିକ ଏସିଡ ପ୍ରଡ୍ୟୁସ ହଉଛେ ବୋଲିକି ଜାନବେ, ସେମାନେ ଡେଞ୍ଜର ଅନୁଭବ କରବେ। ଆଉ ଡେଞ୍ଜର ଅନୁଭବ କଲା ପରେ ସେମାନେ କହିଦେବେ ବ୍ରେନ୍ କେ। ବ୍ରେନ୍ ଅର୍ଡର ଦେବା, ଗୁଟେ ଗ୍ଲାଣ୍ଡ ଟେ ଥିସି ଯାହାକେ ବୋଲସୁଁ ଆମେ ଟିୟର ଗ୍ଲାଣ୍ଡ ଅର ଲାକ୍ରାଇମାଲ ଗ୍ଲାଣ୍ଡ। ଲାକ୍ରାଇମାଲ ଗ୍ଲାଣ୍ଡ ତାପରେ କାଁ କରବା, ଗୁଟେ ଫ୍ଲୁଇଡ ଟେ ରିଲିଜ କରବା, ଯାହାକେ ଆମେ ଲହ ବୋଲସୁଁ। ଆଉ ସେହି ଫ୍ଲୁଇଡ ସଲଫ୍ୟୁରିକ ଏସିଡ କେ ଧୁଇ ଦେଇକରି ଆମର ଆଖୁ ପଲାବା, ସେଥିର୍ ଲାଗି ଆମର ଲହ ବାହାରିସି।